ମନ୍ତ୍ରୀ, ନୃତ୍ୟ ପରିବେଷଣ କରାଯାଉ। ଆଜି ଆମ ସମ୍ମୁଖରେ ନୃତ୍ୟ ପରିବେଷଣ କରିବାକୁ ଯାଉଛନ୍ତି ନୃତ୍ୟଶିଳ୍ପୀ ଚୁନି ବଗର୍ତ୍ତି। अभी मजा आएगा ना भिड़ू। तो चलिए शुरू करते हैं। ଭାଇମାନେ, ସମ୍ବଲପୁରୀ ଗୀତ୍ ଶୁନବ କେଁ? ଚୁନି ବଗର୍ତ୍ତି, ସମ୍ବଲପୁରୀ ଗୀତ୍ଟେ ହେଇଯାଉ। ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ये बड़ी अच्छी बात कही आप। क्या बोला तूने? କାଁ କହେଲୁ? ମହାରାଜା ଉପରେ ଜବାବ ଦଉଛୁ? ଚୁନି ବଗର୍ତ୍ତି କାଣା କରସି? ଜାତକ ଦେଖିକରି କହେସିଁ, କାଣା କରସି ଯେ। ଜାତକ ହିସାବେ ତ ଗା ନନୀ ତୁଇ ଆର୍କେଷ୍ଟ୍ରା କରସୁ। ଅର୍କେଷ୍ଟ୍ରା କରସି କି ଡଣ୍ଡ କରସି? ଜାତକ ଥି ତ ଆର୍କେଷ୍ଟ୍ରା ବତଉଛେ। ତ କାଲକେ ଦେଖି ଆଇବ ଘରକେ ଯୋ। ସମ୍ବଲପୁରୀ ନାଇଁ ଗାଉ ତ, ବେଲେ ଏଛେନ୍ ଆମେ କୀର୍ତ୍ତନ କରମୁ, ଦେଖିକରି ଯିବୁ। ଠିକ୍ କହୁଛ ବାବୁ, କୀର୍ତ୍ତନ ପରେ ହେଇଯାଉ।